ହେଲୋ ଠୁଲୁଲୁ, ସବେ କେନ୍ତା କେନ୍ତା, ଭଲ୍ ଭଲ୍ ତ? ମୁଇଁ ବି ଭଲ୍ ଅଛେଁ, ଆପଣମାନେ ଭଲ୍ ଥିବେ, ପୁରା ଆଶା କରୁଛେଁ ଭଲ୍ ଥିବେ। ଆଜକା ବ୍ଲଗ୍ ହଉଛେ, ମୋର୍ ମା ସଙ୍ଗେ ଯାଉଛୁଁ ଆମେ ମୋର୍ ମାମୁଁ ଘର୍। ସବେ କେନ୍ତା ପିଲାମାନେ ଦେଖମା ମୋର୍ ମାମୁଁ ଘର୍, ସତ୍ ଲାଗ୍ସି ଦେଖୁନ୍ ଟିକେ। ଆମେ ଫାଇନାଲି ପହଞ୍ଚି ଗଲୁ ମୋର୍ ମାମୁଁ ଘର୍। ମୋର୍ ଭାଇକେ ଦେଖି ପାରୁଥିବେ। ମୋର୍ ମାମୁଁ ଘର୍ ଢୁକବାର୍ ଲାଗି ଟିକେ ଅଜିବ୍ ଟେ ଲାଗ୍ସି, ପୁରା ଖୁସି ଲାଗ୍ସି। ଢୁକି ଯାଉଛେଁ, ଦେଖ କେନ୍ତା ଲାଗୁଛେ, ପୁରା ଢୁକୁନ୍ ସାରେ ନିକ ସତ୍, ଯା ଖୁସ୍ ଟିକେ ଲାଗୁଛେ ପିଲାମାନେ, ପୁରା ଠୁଲୁଲୁ, ପୁରା ଠୁଲୁଲୁ। ବହୁତ୍ ସାରେ ମୋର୍ ମାଇକେ ଦେଖି ପକାଲି, ମୋର୍ ମାଇକେ ଦେଖି ପାରୁଥିବେ, ଝାଡୁ କରୁଛନ୍, ଆସୁନ୍ ସାରେ, ମୋର୍ ମା କେନ୍ ଛିଙ୍ଗ୍ଲିକେ ପଲେଇ ଆଇଲାନ। ଏବେ ଢୁକୁନ୍ ସାରେ ପୁରା ଖୁସ୍ ନୂଆ ଘରେ ଦି। ଏ ଦେଖ, ମୋର୍ ଭାଇ ଆଉ ମୋର୍ ବହେନ୍ ମୋବାଇଲ୍ ଦେଖୁଛନ୍, ଦେଖି ପାରୁଛ ଦୁଇଟା, ଯେ ମୋର୍ ମଉସି ଆଉ ଏଟା ମୋର୍ ବହେନ୍ ଗୁଟେ, ଦୁଇଟା ସତ୍ ପୁରା। ପହଞ୍ଚୁନ୍ ସାରେ ମୋର୍ ମାମୁଁ ଧରି ପକାଲେ ମକେ ଆଉ ପୁରା ଚଲ ବଜାର ଯିମା କହିର ସତ୍ ନିକ। ବଜାର ଧରି ଦୁରାକେ ଜବରଦସ୍ତି ନେଇ ନୁଆ ଗଲେ ବଜାର ପୁରା ନି ଦେଖୁଛ ତ। ପହଞ୍ଚୁନ୍ ସାରେ ତ ନି କହ ପୁରା ବଜାର ଢୁକୁନ୍ ସାରେ। ଆଉ ଗୁଟେ ମୋର୍ ମାମୁଁ ପୁରା ରାନୁ କିନୁଛେ କୁସ୍ନା ବନେ କାଜେ। ପୁରା ଗୁଟେ ତ ମୋର୍ ମାମୁଁର କଥା ଲାଗୁଛେ ଏଦି ଆଉ ପୁରା ଇଏ ଇଏ ମାରୁଛେ, ପୁରା କଥା ଲାଗ୍ବାର ବିଜି ତ ପୁରା ନି କହ, ପୁରା ପାରେନି। ଆଉ ରାନୁ କିନୁଆ ସବୁ କୁସ୍ନା ବନାବା ବୋଲଛେ ମୋର୍ ମାମୁଁ, ପୁରା ନି କହ। ଆଉ ବାଇଗଣ, ଆଲୁ, ବାଇଗଣ ସବୁ ରାନୁ ସବୁ କିନି ସାରଲୁ। ତାର୍ ବାଦେ ଏଖେନ୍ ଯିମୁ ଫେର୍ ହେତି ବୁଲି କାଜେ ପୁରା ନି କହ। ଯାଉଁ ଦେଖମା କେନ୍ତା କେନ୍ତା ଲାଗ୍ସି ବଜାର୍, ତାଙ୍କର୍ ମାମୁଁ ରାମୁ ବଜାର୍ ଦେଖମା ଆଡ଼େ ବୁଲି କରି। ଦେଖି ପାରୁଥିବେ ଏଇନେ ଭିଡ଼ ଅଛନ୍ ଟିକେ। ଆମର୍ କାଲି ବଜାର୍ ଟିକେ କମ୍ ଭିଡ଼ ଥିଲେ ବି ଭଲ୍ ଲାଗଲା ବଜାର୍ ବୁଲି କରି। ଦେଖିବା ଭେଣ୍ଡି, ଆଲୁ, ବାଇଗଣ ସବ୍ ପ୍ରକାର୍ ସାମାନ୍ ଅଛେ ଇନେ। ପୁରା ଜାଣା କା ଭେଟା ମିଲୁଛେ ଇନେ। ପୁରା ଦେଶୀଟା ଖାଇବାର୍ ଲାଗି ପୁରା ଅଲଗ୍ ମଜା ଲାଗ୍ସି, ଗୁଟେ ଫିଲ୍ ଲାଗ୍ସି ଗୁଟେ। ଗାଁ ଗହଲିର ସାମାନ୍ ଖାଇକା ଯିବୁ, ଶାଗ୍ ସବଜି ହେଲା ଜାଣା ବି ଦେଖି ପାରୁଥିବେ। ଆଉ ଏ ମୋର୍ ମାମୁଁ କି କାଣା କହ, ଏନି ଟାଇମ୍ରେ କଥା ଲାଗୁଛେ ପରେ ଖାଲି ଫୋନ୍ ଥିରେ କବି କାଁ କହେସନ୍ କାଣା ଯେ କିଏ ଜାନେ, ବୁଲି ଗଲି ଠୁଲୁଲୁ। ଦେଖି ପାରୁଥିବେ ଇନେ ବାଇଗଣ, ଆଲୁ, ବାଇଗଣ ସବ୍ ମଡ଼ା ହେଇଛେ। ଇନେ ପୁରା ଚୁଡ଼ି, ଇନେ ଲସି ମିଲୁଛେ, ଦେଖି ପାରୁଥିବେ ଲସି ବି ମିଲୁଛେ ବଜାର୍ ଭିତରେ। ଆଉ କେନେ ପାଇବ ଲସି ତୁମେ ନି ଠୁଲୁଲୁ। ଦେଖି ପାରୁଥିବେ, ପୁରା ଏନ୍ଜୟ କର ଭାଇ ମାନେ, ପୁରା ବ୍ଲଗ୍ ଭଲ୍ ଲାଗବା। चलो, आज खत्म है रहते ब्लॉग, नेक्स्ट ब्लॉग में मिलते हैं। ठुलुलु।